ଜୁହାର, ଜୟ ମା ସମଲେଇ। ତ ଆଜ୍ଞାମାନେ, ଆପଣମାନେ ନିହାତି ସମସ୍ତେ ଜାନିଥିବେ ଯେ ଆମେ ଆଜି କେନ୍ ଟପିକ୍‌ରେ ଭିଡ଼ିଓଟା ବନାମୁ ଯେ। ତ ଆଜ୍ଞାମାନେ, ଆପଣମାନେ ସମସ୍ତେ ତ ଜାନିଛନ୍ ସୁନିତାକେ ଆଉ ମହେନ୍ଦ୍ର ଦାଦାକେ। ତାଙ୍କର୍ ବିହା ସରିକରି ଆଜି 7-8 ଦିନ ହେଇଗଲାନ। ତ ଆଜ୍ଞାମାନେ, ଚନ୍ଦନ ଭାଟିରୁ ଫିରୁଛନ୍ ସୁନିତା ଆଉ ମହେନ୍ଦ୍ର ଉଧେଇପାଲିକେ। क्या बोला तूने? କାହିଁ ଆଉଛନ୍ ଜାନିଛ କି ଆଜ୍ଞାମାନେ? ଗୋଡ଼ବନ୍ନିକେ ଆଉଛନ୍। ତ ଆପଣମାନେ ଦେଖୁଥିବେ ଆଜ୍ଞା, କେନ୍ ହିସାବରେ ୟୁଟ୍ୟୁବରେ ଭିଡ଼ିଓ ଆସବା ଯେ ଆପଣମାନେ ଯେତେବେଲେ ୟୁଟ୍ୟୁବ ଅନ୍ କରବେ ନା, ଖାଲି ଚନ୍ଦନ ଭାଟିରୁ ଆସୁଛନ୍ ଉଧେଇପାଲିକେ ସୁନିତା ଆଉ ମହେନ୍ଦ୍ର, ସୁନିତା ଆଉ ମହେନ୍ଦ୍ର। ଆପଣଙ୍କର ମୋବାଇଲ ହ୍ୟାଙ୍ଗ ହେଇଯିବା। ଫେସବୁକରେ ଦେଖନ୍, କି ହ୍ୱାଟ୍ସଆପରେ ଦେଖନ୍, କି ୟୁଟ୍ୟୁବରେ ଦେଖନ୍, କି ଇନଷ୍ଟାଗ୍ରାମରେ ଦେଖନ୍, ସବୁ ଜାଗାରେ ଘନ୍ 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 ଭିଡ଼ିଓ ଆସୁଥିବା। ଦେଖୁଥନ୍, ସୁନିତା ବିହା ହେଲା କେ ତ କେନ୍ତା ଭିଡ଼ିଓ ଆସଲା ଯେ ଆପଣମାନେ ବି ତ ଦେଖିଛନ୍। ଯେତେବେଲେ ୟୁଟ୍ୟୁବ ଦେଖିଦେଲେ ସୁନିତା, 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 ସୁନିତା। ଇନଷ୍ଟାଗ୍ରାମରେ ସୁନିତା, ସୁନିତା, ସୁନିତା। ଇହାଦେ ବି ଯେନ୍ଟା କି ମିଠା ଖେଇ ବୋଲସନ୍, ତାଙ୍କର୍ ଭାଷାରେ ମିଠା ଖେଇ ହଉଛନ୍। ଆଉ ଗୋଡ଼ବନ୍ନି, ଆମର୍ ଆଡ଼େ ଗୋଡ଼ବନ୍ନି କହେସନ୍, ଗୋଡ଼ବନ୍ନିକେ ହଉଛନ୍ ସୁନିତା ଆଉ ମହେନ୍ଦ୍ର, ସୁନିତା ହର୍ ଘରକେ। ତ ଭିଡ଼ିଓ ମାନେ ଦେଖବ ଯେ କେନ୍ ହିସାବରେ ୟୁଟ୍ୟୁବରେ ଆସବା ଯେ ଆଜ୍ଞାମାନେ। ତ ସୁନିତା ସାହୁ ଯେତେବେଲେ ତାଙ୍କର୍ ବିହା ନି ହେଇକରି ଗୁଟେ ଗୀତ ଗାଇଥିଲେ, ସେ ଗୀତଟା ବହୁତ ଭାଇରାଲ ହେଇଥିଲା। ତ ସେ ଗୀତର ଆପଣମାନେ କିଛି ଝଲକ ସୁନାମି। କେନ୍ ଗୀତ ଜାନିଛନ୍? ଓ ବାପ ଘରେ କାହିଁ। ଇ ଗୀତ ଯେନ୍ଟା କି ଗାଇଛନ୍ ସୁନିତା ଦିଦି, ଆଉ ତାଙ୍କର୍ ସ୍ୱର କେନ୍ତା ଲାଗୁଛି ଯେ ଆପଣମାନେ ଛନେ ଶୁନୁନ୍ ଆଜ୍ଞାମାନେ। ତ ଶୁନଲେ ଭାଇମାନେ, କେନ୍ତା ମିଠା ସ୍ୱର ଲାଗୁଛେ। ଆମେ ଯେତେ କହେଲେ ବି ଆମର୍ ଭଏସଟା ଟିକେ ଭଲ୍ ନାଇଁ ଭାଇ, ଆମେ ତଥାପି ବି ଗୁଟେ ଗୀତର ଗାଇ ଦେଖୁଛେଁ, ଯେନ୍ଟା କି ହରେ କୃଷ୍ଣ ହରେ ରାମରେ ଧରିକରି। ଏ ହରେ କୃଷ୍ଣ ହରେ କୃଷ୍ଣ କୃଷ୍ଣ ହରେ ହରେ, ରାମ ହରେ ରାମ ରାମ ହରେ ହରେ, କୃଷ୍ଣ ହରେ କୃଷ୍ଣ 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 ହରେ ହରେ। ତ ଭାଇମାନେ, ଏତେ ବି ମୁଇଁ ନି ଜାନେ, କେନ ବି ଭୁଲ ଭୁଲା ହେଇଥିବା, ଆପଣମାନେ ମାଫ କରିଦେବେ। ମୁଇଁ ତ ଏତେ ତାର୍ ମାନେ ନି ଗାଏ, ଏଟା ଆପଣମାନଙ୍କର ଲାଗି ଟିକେ ଗାଇ ଦେଖସି ବେନି। ତ ମତେ ଟିକେ ଏତେ ନି ଆସେ ଭାଇ। ଆଉ ଏନ୍ତା ଆମର୍ ଯେନ୍ଟା କି ଭଜନ ମାନେ ହରେ କୃଷ୍ଣ, ଏଟା ମାନେ ଟିକେ ମୁଇଁ କହେବାର୍ ଲାଗି ଟିକେ ନି ଆସେ। ତ ଜଣେ ଭାଇ ମତେ ଯେନ୍ଟା କି ରୋଷ୍ଟ କରୁଛନ୍, ଆଉ ମୁଇଁ ସେ ଭାଇକେ ବି କହି ସାରିନି ନ ଭିଡ଼ିଓ ଗୁଟେ ବନେଇ କରି ଯେ ମତେ କାଁ ହେଲା ତମେ ରୋଷ୍ଟ କରୁଛ ବୋଲିକରି। ତ ସେ ଭାଇ ତ କିଛି ମାନବା ନି, ମତେ ଯା ତାଣା କହି ଦଉଛେ ଆଉ ଭିଡ଼ିଓ ବନଉଛେ। କିନ୍ତୁ ଭାଇ, ତମେ ଭିଡ଼ିଓ ବନ, ତ ମୁଇଁ ତମକେ ଆର୍ ମନା ନାଇଁ କରେ, ତମେ ଯେତେ ଭିଡ଼ିଓ ବନାବା ଅଛେ ବନ, ତମକେ ଯଦି କାଣା କହେଲେ ମତେ କହେବ। ଭାଇ, ମତେ ଛାଡ଼ି କରି ଆର୍ ଅଲଗା ଲୋକ୍ ବି ତ ଅଛେ ଭାଇ ରୋଷ୍ଟ କରବାର୍ ଲାଗି। ମୁଇଁ ଜଣେ ଲୋକ୍ ଖାଲି ଯେନ୍ଟା କି ସୁନିତା ଦିଦିକେ ଭିଡ଼ିଓ ବନଉଛେ କେଁ? ତମେ ବି ତ ଭିଡ଼ିଓ ବନଉଛ, ସମସ୍ତେ ତ ୟୁଟ୍ୟୁବର ମାନେ, ଭାଇମାନେ ଭିଡ଼ିଓ ବନଉଛନ୍ ସୁନିତା ଆଉ ମହେନ୍ଦ୍ରର। ମୁଇଁ କିଛି ଭିଡ଼ିଓ ଦୁଇ ତିନିଟା ଛାଡ଼ିଦେନି, ଇ ଭାଇକେ କାଣା ବାଧି ଗଲା ଯେ ମୋର୍ ବିଷୟରେ ଯେନ୍ଟା କି ଭିଡ଼ିଓ ବନଉଛନ୍ ଆଉ ଯାଁ ତାଣା କହୁଛନ୍। କୁହ ଭାଇ, କିଛି ମନା ନି କରେ, କୁହ ତମେ, ତମର ଇଚ୍ଛା, ତମେ ଜାଣା ଜାନି ସାଣା କୁହ। ତ ଗାଇସ୍, ଯେନ୍ଟା କି ସୁନିତା ଆଉ ମହେନ୍ଦ୍ର ଉଦୟପାଲିକେ ଆସବେ ସୁନିତା ଘରକେ, ତ କେତେ ଖୁସି ଲାଗୁଥିବା ତାଙ୍କର୍ ନିକିତା ବଏନ୍କେ। ନିକିତା ବଏନ୍ କେତେ ଖୁସି ହେବେ, ସୁନିତା ଯେନ୍ଟା କି 7-8 ଦିନ ହେଇଗଲାନ ଚନ୍ଦନ ଭାଟି ନ ଯାଇକରି ତାଙ୍କର୍ ଶ୍ୱଶୁର ଘରକେ ଏବେ ଫିରବେ ତାଙ୍କର୍ ନିଜର୍ ଘରକେ, କେନ୍ତା ଲାଗ୍ବା ଖାଲି ମାନେ ବହୁତ ମଜା ଲାଗ୍ବା। ଆଉ ଆପଣମାନେ ଡାଟା ଅନ୍ କରି ରଖିଥିବେ, ଖାଲି ୟୁଟ୍ୟୁବରେ କେନ୍ତା ଘନ୍ ଘନ୍ ଆସବା ଭିଡ଼ିଓ ଯେ ଦେଖବେ, ଯେନ୍ଟା କି ବହୁତ ଜଲ୍ଦି ସୁନିତା ଫିରବେ ତାଙ୍କର୍ ଘରକେ, ଗୋଡ଼ବନ୍ନି, ଗୋଡ଼ବନ୍ନି ଆସବେ ସୁନିତା ଦିଦି। ଆଉ ଭିଡ଼ିଓ ମାନେ ଆପଣମାନେ ଦେଖି ନାଇଁ ପାରବେ ଇନଷ୍ଟାଗ୍ରାମରେ, ୟୁଟ୍ୟୁବରେ, ଫେସବୁକରେ। ତ ଆଜ୍ଞା ମାନେ, ଭିଡ଼ିଓ କେନ୍ତା ଲାଗଲା? ଭିଡ଼ିଓ ଯଦି ଆପଣଙ୍କୁ ପସନ୍ଦ ଲାଗବା, ଲାଇକ୍, ସବସ୍କ୍ରାଇବ୍ ଆଣ୍ଡ କମେଣ୍ଟଟା ନିହାତି କରିଦେବେ। ରହୁଛି ଆଜ୍ଞା ମାନେ, ନମସ୍କାର।